Hello everyone, welcome to a new vlog. ତ ଏବେ ତ ମାର୍କେଟରେ ଟମାଟର ରେଟ୍ ବହୁତ ହି କମ୍ ଅଛେ। ତ ରିସେଣ୍ଟଲି ଆମେ 8 ଟଙ୍କା ଲେଖା କେଜିରେ ମିଲୁଥିଲା ମାର୍କେଟରେ ଟମାଟର। ତ ବହୁତ ସାରା ପାଚିଲା ଟମାଟର ଘରକେ ଆନିଥିଲୁ ଆଚାର ବନାବାର ଲାଗି। ଟମାଟର ଆଚାର ବହୁତ ଟେଷ୍ଟି ଲାଗ୍ସି। ତ ହେତାର ପ୍ରୋସେସ୍ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ, ଆପଣମାନେ ଚାହିଁଲେ ବି ବନେଇ ପାରବେ। ତ ଫାର୍ଷ୍ଟ ପାଚିଲା ଟମାଟରକେ ଭଲସେ ଧୁଇକି କାଟିଦେବେ, ଗ୍ରୀନ୍ ପାର୍ଟଟାକେ ହଟେଇ ଦେବେ ଆଉ ହେତାକେ ଭଲସେ ଗ୍ରାଇଣ୍ଡ କରିଦେବେ। ତାରପରେ ଆପଣକେ ନେବାର ଅଛେ ଅଦା ଲେସୁନ ପେଷ୍ଟ। ହଁ, ଯଦି ଆପଣମାନକେ ପୁରା ଫାଇନଲି ମାନେ ଆଚାରଟା ଦରକାର, ତାହେଲେ ଭଲସେ ଗ୍ରାଇଣ୍ଡ କରିଦେବେ, ନହେଲେ ହାଲକା ଗ୍ରାଇଣ୍ଡ କଲେ ବି ଚଲବା। ଟିକେ ତାର ହାଲକା ଟିକେ ଦରଦରା ହେଇକି ଥିସି ଟମାଟର ଗୁରା, ତ ବି ଟେଷ୍ଟ ଭଲ୍ ଆଏସି। ତାରପରେ ମିଠା ଲାଗି ଆପଣମାନେ ଗୁଡ଼ ନହେଲେ ଚିନି ଆଡ଼୍ କରିପାରବେ, ଆପଣଙ୍କର ଚଏସ୍ ହେଟା। ଆଉ ତାରପରେ ଗ୍ୟାସ୍ ଟିକେ ବହୁତ ବେଶୀ ଖର୍ଚ୍ଚା ହେସି ଏଥିରେ, ତ ଆମେ ତ ଚୁହ୍ଲାରେ ବନେଇଥିଲୁ ଛତ ଉପରେ। ତ ଫାର୍ଷ୍ଟ ଯେନ୍ ଟମାଟୋକେ ଯେନ୍ ଗ୍ରାଇଣ୍ଡ କରିକି ରଖିଥିବେ ହଲ୍ଦି ଲୁନ୍ ମିଶେଇକି, ହେଟାକେ ନେଇକି ଭଲସେ ପାନି ମରଲା ଯାଏଁ ହେଟାକେ ଫୁଟାବାର ଅଛେ। ତାରପରେ ହେଥିରେ ଗୁଡ଼ ଆଡ଼୍ କରବେ। ତାରପରେ ହେ ପାନମୋହରି ଯେନ୍ ବାଟିକି ରଖିଥିବେ, ହାଲକା ଟିକେ କୁଟିକି ହେଟା ଆଡ଼୍ କରବେ। ତାରପରେ ଅଦା ଲେସୁନ ଯେନ୍ ପେଷ୍ଟ ଥିବା ହେଟାକେ ଆଡ଼୍ କରବେ। ଆଉ ଭଲସେ ହେଟାକେ ମିକ୍ସ କରବେ, ଭଲସେ ଫୁଟାବେ ପୁରା। ମର୍ଚି ଗୁଣ୍ଡା ବି ଆପଣ ଆଡ଼୍ କରିପାରନ୍, ଆପଣଙ୍କର ଚଏସ୍ ଆଏ। ଆଉ ତାରପରେ ଭଲସେ ଯେତେବେଲେ ପୁରା ଠିକ୍ ସେ ସିଝିଯିବା ଟମାଟର, ପାନି ପୁରା ମରିଯିବା, ହେତେବେଲେ ଆପଣଙ୍କର ରେଡ଼ି ହେଇଯିବା ଆଚାର। ଆଉ ତାକେ ଲଙ୍ଗ୍ ଟର୍ମ ଲାଗି ଆପଣ ଯେତେବେଲେ ଷ୍ଟୋର୍ କରିକି ରଖୁଛନ୍, ତ ହେଥିରେ ଆପଣ ଭିନେଗାର ଆଡ଼୍ କରିପାରବେ। ଥରେ ଜରୁର ଟ୍ରାଏ କରବେ ଆଉ ବତାବେ କି କେନ୍ତା ଲାଗଲା।